ଦିଅ, କାଣା କାଣା ଦିଅ, ମା'କେ ଦିଅ ପହେଲା। ଆପଣମାନଙ୍କୁ ଇହାଦେ କହେମି କି କେଁ ହେଲା ଯେ ଏତ୍କି ଦିନ ତ ବ୍ଲଗ୍‌ଟା ନି ଆସୁଥାଇ ଯେ। ହ୍ୟାଲୋ, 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 କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey vlog। ତ ଫ୍ରେଣ୍ଡସ୍, ବହୁତ ଦିନ ପରେ ଭାଇ ସାହେବ, ବହୁତ ଦିନ ପରେ ବ୍ଲଗ୍‌ଟା ଷ୍ଟାର୍ଟ କଲି। ତ ବ୍ଲଗ୍‌ଟା କେଁ ଯେ ନି କରିଥାଇ ଯେ ମୁଇଁ ଆପଣମାନଙ୍କୁ କହେମି, ଆପଣମାନଙ୍କର ଲାଗି ସରପ୍ରାଇଜଟେ ଥିଲା, ତ ସେଥିର ଲାଗି ମୁଇଁ ବ୍ଲଗ୍‌ଟା ଷ୍ଟାର୍ଟ ନି କରିଥାଇ। ତ ହଁ, ସେଟା ମୁଇଁ ଆପଣମାନଙ୍କୁ ଭିଡିଓରେ ଆଗକେ ଆଗକେ କହେମି। ଆଜିର ସିନ୍ ଏନ୍ତା ଅଛି କି ଆଜି ହଉଛେ ପୋଜିତା, ବେଲେ କାଲି ପୋଜିତାର ପୂଜା ଥିଲା, ବେଲେ ଆଜି ଯେନ୍ଟା କି ମା ମାନେ ଉତରାବେ ପୋଜିତାର, ତ ସେଟା ପହେଲା ଯାଇକରି ଉତରେଇ ହେମା ଯୋଉ। ମା ତ ନି କରନ୍ ଘରର୍ ମା, ଆଉ ବଡ ମା କରସନ୍, ବେଲେ ସେଥିର ସେନକେ ଯିମା, ଆଉ ଉତରେଇ ହେମା। ତାପରେ ମୁଇଁ ଆପଣଙ୍କୁ କହେମି କି ସେନୁ ଆସଲେ କେଁ ହେଲେ ବ୍ଲଗ୍‌ଟା ନି ଆସୁଥେ ଏତ୍କି ଦିନ ହେଲାନ, ଆଉ ଆପଣମାନଙ୍କର ଲାଗି ସରପ୍ରାଇଜଟା କାଣା ଥିଲା ଯେ। ତ ଚାଲ ପହେଲା ଯିମା, ଆଉ ଏଟା ଉତରେଇ କରି ଆସମା, ଆଉ ତାପରେ ମୁଇଁ ଆପଣମାନଙ୍କୁ କହେମି। ଚଲୋ, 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 ରେଡି ହେଲା ନା? ଓହୋ ହୋ, ରେଡି ବି ହେଇ ସାରଲା ନା? ଆଉ ଦେଖ କେତେ କେତେଟା ପୁଅ, ଏକ, ଦୁଇ, ତିନି, ଚାରି, ମୁଇଁ ଗୁଟେ, ତାପରେ ଆମର ସୁଧୀରଟେ ଅଛେ, ପାଞ୍ଚ। ପହେଲା ତ ଗଲେ ଇହାଦେ ବଡ ଭାଇ ଆମର। ଦିଅ, କାଣା କାଣା ଦିଅ, ମା'କେ ଦିଅ ପହେଲା। କିଛି ନି ଦେବାର୍, କିଛି ନି ଦେବାର୍, କିଛି ନି ଦେବାର୍, ମୁଇଁ କାଣା ଦେମି ଦେଖ, କିଛି ନି ଦେବାର୍। କିଏ ଯିବା ତାପରେ? ଠିକା, ଠିକା, ଠିକା। ତାପରେ ନେକ୍ସଟ ମୁଇଁ ଅଛେଁ। ନାଇଁ, ନାଇଁ, ଗଣେଶ ଭାଇ ଅଛେ ଯେ ମୋର୍ନୁ ବଡ। ମୋର୍ନୁ ବଡ ହେ, ମୋର୍ନୁ ବଡ ହେ। କିଛି ନି, କିଛି ନି। ସେ ଭାଇ ବଡ ହେନ୍ତା ବୋଲେ ତୁରେ ହେବା। କାଁ ହେଲା କାନ୍ଦୁଛୁ ତୁଇ? ହଏ, ହଏ। ବଡ ମା'କେ ଦେ କାଣା? କାଣା ଦେ? ତାପରେ ନେକ୍ସଟ ମୁଇଁ ଅଛେଁ, ତ ଚାଲ, ମୁଇଁ ଯିମି ଇହାଦେ। ରିଏକ୍ସନ କାର୍ଡ ଦେ ବୋଲି ଭାବି ପାରେ। ଜରି ଦିନ ଏ ଜରି। ମୋର ଆଡ଼େ ଗୁଟେ ଉପହାରଟେ ବଡ ମା'କେ। ଓହୋ, ମୋର୍ ଲାଗି ବି କାଣା ଗୁଟେ ବନା ହେଇଛେ ନି? ହଏ, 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 ଏଇଟା, ଏଇ କଲର ଦିଅ ମତେ। ମତେ ହେ କଲର ଦେବ ପୁରା। ଓ ଭାଇ ସାହେବ, ମିଲିଗଲା ଟି-ସାର୍ଟଟେ। ତ ଇହାଦେ ଆସିଯାଇଛେ ସୁଧୀର। ତୁଇ ଦେ, ତୁଇ ଦେ, ବଡ ମା'କେ ଦେ। ଦୁଇ ଭାଇ ଲାଗି ହିଁ ଶାଢ଼ୀ ଦିଆ ହେଲା। ବେଶ। କଦେଲ କୁତରା ମାଗୁଛେ। କଦେଲ ମାଗୁଛେ, ଦିଅ। ମାସେ ଚଲିବା, ସାତ ଖଣ୍ଡେ ଖଣ୍ଡେ ହେଇଗଲା ସବୁ ହେଇକି। ଫାଇନାଲି ପୋଜିତାର ଉତରେଇ କରି ଆମେ ଆସିଲୁ ନ ଇହାଦେ ଖେଇ। ବେଲେ ହେଇଛେ ପକୁଡ଼ି ଆଉ ଆଲୁ ପକୁଡ଼ି ବି ହେଇଛେ, ଦୁଇଟା ହେଇଛେ ନା? ତ ମସ୍ତ। କାଣା ଦେଖୁଛୁ ବୋଲଛେ? କ୍ୟାମେରାରେ ନର୍ଭସ ନର୍ଭସ ବାଗିର୍ ହେଇଯାଉଛେ। ତ ହଁ, ବେଲେ ଖାନା ଚାଲିଛେ ଇହାଦେ, ଖାଇ ପିଇ କରି ତାପରେ କାଁ କର୍ମା? ହଁ, ବ୍ଲଗ କର୍ମା, ବ୍ଲଗ କର୍ମା ବେ। ଚାଲୁ ରଖ। ତ ମସ୍ତ ଖାଇଦೋ ପକୋଡ଼ି, ମଜା କରେ, ମସ୍ତି କରେ ଲାଇଫ। ବାଇ ବ୍ଲଗର ଗଣେଶ ଭାଇ, ହଁ, ଦେଖବାର କହୁଛି। ତ ହଁ, ମସ୍ତ ଖାଇଦୋ, ମଜା କରେ, ମସ୍ତି କରେ, ଲାଇଫକେ ଏନ୍ଜୟ କର। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଛେ 9:25। ଟାଇମ୍ ଆପଣମାନଙ୍କୁ ଇଥର ଲାଗି ଦେଖେଇ ନି ପାରେ କି ମୋର୍ ନ ଗୁଟେ ନ ମୋବାଇଲ ଯେନ୍ଟା କି ସୁଟ୍ ହଉଛେ ଏଇଟା, ବେଲେ ଟାଇମ୍ ଦେଖସି ଆଉ ଆପଣମାନଙ୍କୁ ମୁଇଁ କହିଦେସି। ତ ହଁ, ଏତ୍କି ଟାଇମ୍ ହେଇଛେ। ତ ଯୋଉ ଇହାଦେ ଗାଧି କରି ଆସ୍ମା, ଆଉ ଗାଧି କରି ଆସ୍ଲେ କି ନ୍ୟୁ ସାର୍ଟ ପିନ୍ଧମା, ଯେନ୍ଟା କି ଦେଖ ଏଇଟା ଦେଇଥିଲେ ଟି-ସାର୍ଟ। ତ ହଁ, ଯୋଉ ଆଉ ତାପରେ ମୁଇଁ ଆପଣଙ୍କୁ କହେମି କି କେଁ ପ୍ଲାନିଂ ଚାଲିଛେ ଆଉ କେଁ ଥର ବ୍ଲଗ ନି ଆସୁଥାଇ ଯେ। ତ ହଁ, ସେଟା ମୁଇଁ ଆପଣଙ୍କୁ କହେମି। ତ ଯୋଉ ପହଲା ଗାଧି କରି ଆସି ଯିମା, ଚାଲ। ତ ଫାଇନାଲି ଗାଧି କରି ଆସିଗଲି ନ, ଆଉ ନ୍ୟୁ ସାର୍ଟ ବି ଦେଖ ଲଗେଇଦେଲି ନ। ତ କେନ୍ତା ଦିଶୁଛେ ଯେ ଆପଣମାନେ କମେଣ୍ଟ କରିଦଉନ୍। ଆଉ ହଁ, ଯୋଉ ମା'କେ ବି ପଚରାମା କେନ୍ତା ଦିଶୁଛେ ଯେ। ଚାଲ। ମା, କେନ୍ତା ଦିଶୁଛେ ଦେଖ ତ ସାର୍ଟ? ହଁ? ଭଲ୍ ଦିଶୁଛେ। ଓହୋ, ଠିକ୍ ଅଛେ। ସୁଟ୍ କରୁଛେ ତ? ହୁଁ, ଏକ ନମ୍ବର। ଏକ ନମ୍ବର। କାଣା ଖାଇବୁ? ତୁଇ ତ ସବୁ ବାନ୍ଧି। ଓହୋ, ଇଟା ଦେଖ। ଆଜିକା ପୋଜିତା ହେ ନା, ବେଲେ ସବେ ଇଟା ଆନିଛନ୍। ଇଆଡ଼େ ବି ସବୁ ଫଲମୂଲ ଅଛେ, ମିଠା। ତାପରେ ଇଆଡ଼େ ଲିଆ, ଯେତେ ହେଇଗଲା ନ। ତୁମେ ବି କରୁଛ ତ ବେଲେ ମତେ ଏନ୍ତା ଗୁଟେ ସାର୍ଟ ମିଲତା ହିଁ ନି। ତୁମେ କେନ୍ ନି କର? ଆମର୍ ଘରେ ନି ଯୁଗେ, ନି ହେଲେ ନି କରତା କେଁ ରେ ବାବୁ? ହେଲେ ମସ୍ତ ପୁରା ଏନ୍ତା ସାର୍ଟଟେ ମିଲି ଯାତା ବସ୍। ବାକି କେଁ କର୍ମା, କରବାର୍ ବି ନାଇଁ। ତ ହଁ, ଯେନ୍ଟା ହଉ ଖେଇ ଦଉଁ, ଗାଧି କରି ଆସିଛୁ, ନାହେଲେ ଗରମ ବାଜି ଯିବା। ତ ସେଥିର ଲାଗି ଖାନା ପିନା ଯେନ୍ଟା ହଉ କରିଦେମା। କାଣା ଖେମି, କାଣା ଖେମି, କାଣା ଖେମି? ଗାଧି କରି ଆସିଛେଁ ବେଲେ ପୁରା ଗରମ ବାଜି ଯିବା ନା, ଭୋକ୍ ବି ଲାଗିଗଲା ନ, ତ ଖେଇ ଦଉଁ। ଖାଲି ସେନ ଖାଲି ପକୋଡ଼ି ଖାଇଥିଲି ଆଉ ଚାହା ଟିକେ ପିଇଥିଲି, ବାସ୍ ହେତ୍କି ନ। ତାପରେ ଗାଧେଇ କରି ଆସିଲି, ଖାନା ପିନା କଲି। ମୁଫଲି। କାଣା? ମୁଫଲି ଖାଇବୁ? ଦିଅ, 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 ଦିଅ। ଯେନ୍ଟା ହଉଛି ଦିଅ, ଖାଇବାରଟା ମାନେ ଦେଇଦିଅ। ସୁଧୀର କେ। ତ ଆଜିର ଜଲଖିଆ ଦେଖ କାଣା ହେଇଛେ ଯେ, ଚାହା ଆଉ ଲିଆ। ତ ମସ୍ତ। ଆଉ ଇଟା କାଣା କାଣା ସାମାନ ମାନେ ଅଛେ। ତ ଯେନ୍ଟା ମନ୍ ଲାଗ୍ବା ସେଟା ଖେମା ବସ୍। ତ ମସ୍ତ ଖାନା ପିନା ବି ସରିଗଲା। ତ ଦେଖ ସୁଧୀର ବି ଗାଧେଇ କରି ଆସିଗଲା ନ। ଓହୋ, ତାପରେ ବି ନ୍ୟୁ ସାର୍ଟ ପିନ୍ଧି ପକେଇଛେ। ଇଟା କି ଭଲ୍ ଦିଶେ ନି ମା? ଭଲ୍ ଦିଶେ ବୋ। ଭଲ୍ ଦିଶବା ନା। ଓହୋ, ହେଟା ମତେ ଦେ ୟା, ତୁଇ ମୋରଟା ପିନ୍ଧି ଯା, ତୋରଟା ଭଲ୍ ଦିଶେ। ପତଲା ଅଛି ବୋ, ହେଥିର୍ ଲାଗି। ବଡ ବଡ ବାଗି ଲାଗୁଛି। ହେଡ କି ହେ ସାଇଜ ହେ, ଗୁଟେ ସାଇଜ ନୁହେ ସବୁ। ବୋଲେ କେନ୍ତା ହେ ଦେଖା ଯାଉଛି, ଲମ୍ବା କେନ୍ତା ହେଲା ତ? ହଁ, ସମାନ ହେ, ସମାନ ହେ, ସମାନ। ଭାଇ, ଟିକେ ମୋଟା ଅଛେ ତୋନୁ, ତୋନୁ ଟିକେ ମୋଟା ଅଛେ, ହେଥିର ଲାଗି। ଛୁଆ ଦିଟା ଟିକେ। ଛୋଟ ନାଇଁ ନ, ହେଡ କି। ଇଟା ନେ, ଇଟା ନେ। କେନ୍ ଏଇଟା ମୁଇଁ ପିନ୍ଧମି? ହଁ। ଦେଖମା ରହ, ଚେଞ୍ଜ କରମା। ଚୁପ୍ ହେଇଗଲାନ ସିନୁ ଟିକେ। ନାଇଁ, ବେଲେ ଥୋ, ବେଲେ ଥୋ। ବାକି ଭଲ୍ ଦିଶେ ତତେ। ନା, ନା, ଥୁଡେ ହେବା। ଦୁଇଟାକୁ ତ ସମାନଟା ଲାଗୁଛି। ତ ହଉଛି ଯେ ଯେନ୍ଟା ପିନ୍ଧଲେ ହେଟା। ହଁ, ଫଟୋଟେ ହେଇକରି ଇନଷ୍ଟାରେ ଷ୍ଟୋରି ମାରିଦେ ଆଉ କାଣା। ତ ଏତାର ସୁଧୀରର ବି ଆଇଡି ଡିସ୍କ୍ରିପସନରେ ଲିଙ୍କ ଅଛେ, ଯାଇକରି ଫଲୋ କରି ଦିଅ। ଦିଅ, ବେସ୍। ତ ଫ୍ରେଣ୍ଡସ୍, ମସ୍ତ ଖାନା ପିନା ସରିଗଲା। ଆଉ ହଁ, ଆପଣମାନଙ୍କୁ ଇହାଦେ କହେମି କି କେଁ ହେଲା ଯେ ଏତ୍କି ଦିନ ତ ବ୍ଲଗଟା ନି ଆସୁଥାଇ ଯେ। ତ ଫ୍ରେଣ୍ଡସ୍, ମୋର୍ ଗୁଟେ ପ୍ଲାନ୍ ଥିଲା ଆଉ ଆମର୍ ପୁରା ଗ୍ରୁପର ଗୁଟେ ପ୍ଲାନିଂ ଥିଲା କି ଆମେ ଟ୍ରାଭେଲିଂରେ ବାହାରମୁ ବୋଲିକରି। ତ ସେଟା ଟ୍ରାଭେଲିଂ ବ୍ଲଗଟା ଆପଣମାନଙ୍କୁ ପୁରା ଡାଇରେକ୍ଟଲି ଦେଖେଇ ଦେଇତି, ଆପଣମାନଙ୍କର ଲାଗି ସରପ୍ରାଇଜଟା ହେଇଯାଇତା ନା। ତ ସେଥିର ଲାଗି ମୁଇଁ ବ୍ଲଗଟା ଷ୍ଟାର୍ଟ ହିଁ ନି କରିଥେଁ। ଆଉ ବ୍ଲଗ ଏଥିର ଲାଗି ଆଜି ଷ୍ଟାର୍ଟ କଲି କି ବହୁତ ଜଣଙ୍କର କାଲି ଇନଷ୍ଟାଗ୍ରାମରେ ଡିଏମ୍ ଆସି ଯାଇଥିଲା, ତ ମୁଇଁ ଆସ୍କ ମି କ୍ୱେଶ୍ଚନ୍ ଦେଇଥିଲି। ତ ସେଥିର ଲାଗି ଇନଷ୍ଟାଗ୍ରାମରେ ବହୁତ ଜଣ ମତେ ପଚରାଲେ କି କେଁ ହେଲେ ବ୍ଲଗ ନି ଆସବାର, ବ୍ଲଗ ନି ଆସବାର, ଜଲ୍ଦି ଅପଲୋଡ କର ବୋଲିକରି। ତ ଫାଇନାଲି ଆପଣମାନଙ୍କର ଲାଗି ଏ ବ୍ଲଗଟା ଷ୍ଟାର୍ଟ କରୁଛେଁ। ବହୁତ ଜଲ୍ଦି ଆମର ପ୍ଲାନିଂ ଅଛେ କି ଟ୍ରାଭେଲିଂରେ ବାହାରବାର ଲାଗି, 4-5 ଦିନର ଟ୍ରାଭେଲିଂ, ଯେନ୍ଟା କି ଆପଣମାନଙ୍କୁ ଧମାକା ଧମାକା ବ୍ଲଗ ମାନେ ମିଳିଯିବା। ତ ସେଟା ମାନେ ଆପଣମାନେ ମିସ୍ ନି କରବେ। ଆଉ ହଁ, ଯେ ଯେ ବି ଇନଷ୍ଟାଗ୍ରାମକେ ମୋର୍ ଫଲୋ ନି କରି, ଯାଇକରି ଫଲୋ କରିଦିଅ, ଡିସ୍କ୍ରିପସନରେ ଲିଙ୍କ ଅଛେ। ଆଉ ଆପଣମାନେ ବହୁତ ବହୁତ ଜିନିଷ ଅପଡେଟ୍ ପାଇ ପାରବେ, ତ ସେଥିରେ ହିଁ ଆଉ ଆପଣମାନେ ପଚରି ପାରବେ, ଯାଣା ବି ଡାଉଟ୍ ଅଛେ ଆପଣମାନଙ୍କୁ। ତ ହଁ, ଆଉ ଗୁଟେ 1K special blog ଆନମି ବୋଲିକରି ବି ସେଥିର ଲାଗି ବି ମୁଇଁ କରୁନି ଥାଇ କି ଟ୍ରାଭେଲିଂରେ ବାହାରବାର ଲାଗି ସେଥିର ଲାଗି ବି କରୁନି ଥାଇ। ତ ସେଟା ହିଁ କାରଣ, କିଛି ନି ହେଇ। ମୁଇଁ ହେନ୍ତା ବ୍ଲଗଟା ଡେଲି ବ୍ଲଗ ବି ଛାଡ଼ମି, ଇନୁ ଇଆଡ଼କେ 1K ହେଇଯାଉ। 1K ହେଇଗଲା ପରେ ମୁଇଁ ଡେଲି ବ୍ଲଗଟା ବନାମି, ଯେନ୍ଟା କି ଆପଣମାନେ ବହୁତ ଜଣ କହୁଛନ୍ କି ଡେଲି ବ୍ଲଗ ଛାଡ଼ୁ, ଡେଲି ବ୍ଲଗ ଛାଡ଼ୁ। ତ ହଁ, ଲାଇଫଷ୍ଟାଇଲ ବ୍ଲଗ, ଡେଲି ବ୍ଲଗ ଛାଡ଼ମା। ତ ଆପଣମାନଙ୍କର ପ୍ୟାର ଆଉ ଆପଣମାନଙ୍କର ସପୋର୍ଟ ରହିଲା ବେଲେ ଜଲ୍ଦି 1K ହେଇଯିବା। ଆଉ ବେଶୀ ବି ସବସ୍କ୍ରାଇବର ନାଇଁ ନ, ଆଉ 18-19ଟା ସବସ୍କ୍ରାଇବର ଅଛନ୍, ଜଲ୍ଦି ଗଲେ ଆପଣମାନେ ସବସ୍କ୍ରାଇବ କରିଦଉନ୍। ଆଉ ଯେ ଯେ ବି ନ୍ୟୁ ଆସିଛନ୍ ମୋର୍ ଚ୍ୟାନେଲକେ, ଆଉ ଯେ ଯେ ଇ ଭିଡିଓଟା ଦେଖୁଛନ୍, ତ ଏଟା ଦେଖିକରି ଆପଣମାନେ ସବସ୍କ୍ରାଇବଟା କରିଦଉନ୍ ପ୍ଲିଜ୍। ଆଉ କେତେ ତାରିଖରେ ଟ୍ରାଭେଲିଂରେ ବାହାରମୁ ଯେ ସେଟା ମୁଇଁ ଆପଣଙ୍କୁ ତାରିଖଟା କହି ଦଉଛେ, କେନ୍କେ ଯିମୁ ଯେ ସେଟା ମୁଇଁ ଆପଣଙ୍କୁ ନି କହେ, ସେଟା ବ୍ଲଗରେ ଜାନି ପକାବେ। ତ ହଁ, ଆମେ ବାହାରମୁ 20 ତାରିଖରେ। ଆପଣମାନେ ଗେସ୍ କରୁନ୍ କି ଆମେ କେନ୍କେ ଯିମୁ ଯେ, କମେଣ୍ଟ ସେକ୍ସନ ବତଉନ୍। ତ ଦେଖମା କାରଟା ରାଇଟ୍ ହଉଛେ, କାରଟା ନାଇଁ ଯେ। ତ ହଁ, ଆପଣମାନେ କମେଣ୍ଟ ସେକ୍ସନରେ ବତଉନ୍ ଆମେ କେନ୍କେ ଟ୍ରାଭେଲିଂଟା କରମୁ 4 ଦିନ। ର, ର, ର। ବାହାରୁ ଦେଖ, ବାହାରୁ ପୁରା ଛୁଆମାନେ ଅଛନ୍, ଛୁଆମାନେ ଅଛନ୍ ଆଉ ଗୁଗଉଛନ୍। ଆମର ଜ୍ୟୋତି ନାଇଁ ଏଇଟା, ତାପରେ ସିଆଡ଼େ ସାନ ବି ଅଛେ, ଦିଶବାର୍ ନି ବି। ତ ଦେଖ, ଇନ୍ଦା ସୁଟ୍ କରୁଛନ୍, ସେମାନେ ଗୁଗେଇ ଚାଲୁଛନ୍। ତ ହଁ, ଆପଣମାନେ ସେଟା କହୁନ୍ କି ଆମେ କେନ୍କେ ଯିମୁ ବାଗି ଲାଗୁଛେ ଯେ, 4-5 ଦିନର ଆମର ଟ୍ରାଭେଲିଂଟା। ତ ମଜା ମସ୍ତି କରି କରି ଆସମୁ ଆମେ। କେ କେ ଯିମୁ ଯେ ବି ଆପଣଙ୍କୁ କହିଦେଉଛେଁ, ମୁଇଁ, ଦୀପକ, ଦିବ୍ୟ, ଶମ୍ଭୁ ବି ଯାଇପାରେ। ଶମ୍ଭୁରଟା କାଏଁ ଲାଗି ଟିକେ ଡାଉଟ୍ ହେ। ତ ଦେଖୁନ୍ କେନ୍ତା ହେବା ଯେ, ଏଟାର ଲାଗି ବ୍ଲଗଟା ନି ଆସି ପାରତେ, ଆପଣମାନଙ୍କର ଲାଗି ସରପ୍ରାଇଜଟା ରଖୁଥିଲି, ବାକି କାଏଁ କରି ପାରମା, ପୋଜିତା ବି ଥିଲା, ଷ୍ଟାର୍ଟ କରିଦେସି ଭାବିଲି ମୁଇଁ। ତ ହଁ, ଯେନ୍ଟା ହେଲା ଆପଣମାନଙ୍କୁ ଆଜି ଦେଖଉଛେଁ। ଟ୍ରାଭେଲିଂରେ ବହୁତ ମଜା ଲାଗ୍ବା ବସ୍, ସେଟା ମାନେ ଆପଣମାନେ ମିସ୍ ନି କରବେ, ବହୁତ ବଢ଼ିଆ ଜାଗା ନିକେ ଯାଉଛୁ। ଆଉ ଆପଣମାନଙ୍କୁ ଯେତେ ହେବା ପୁରା ଭଲ୍ ଭଲ୍ ଜିନିଷ୍ ଦେଖାବାର୍କେ ଟ୍ରାଏ କରୁଛେଁ। ତ ସେଥିର ଲାଗି ଟ୍ରାଭେଲିଂଟା ଆମେ ରଖିଦେଇଛୁଁ 20 ତାରିଖରୁ। ତ ଦେଖ, ଛୁଆମାନେ ଆଜି ଘରେ ଘରେ ଅଛନ୍ ନ ପୁରା, କୁକୁରା ନିକେ ଖୁଦ୍ ଦେଇ ଯାଇଛନ୍, ଖୁଦ୍ ଦେଇ। ବା ଡାକଲେ ବି ନି ହବାର୍, ଡାକଲେ ବି ନି ହବାର୍, କେନେ ଅଛନ୍? ଖୁଦ୍ ଦେଇଛନ୍, ଏମାନଙ୍କର ପୋପଟ ହେଇଗଲାନ, ଆସବାର୍ ବି ନାଇଁ। ସିଆଡ଼େ ବଡ଼ଟା ଗୁଟେ ଆସିଲାନ, ଦେଖ ଏଟା। ଓହୋ ହୋ ହୋ ହୋ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ଗନି ବି ନି ହୁଏ, ଇଆଡ଼େ ସିଆଡ଼େ, ସିଆଡ଼େ ଇଆଡ଼େ ପଲେଇ ଯାଇଛନ୍।